ଗାଇସ୍, ତୁମକେ ଦେଖଉଛେଁ ଆମର ଲହରଙ୍ଗାନାଥ ପାଲିଗାଁର। ଦେଖିବ କ, କାଏଲ୍ ଟିକେ ବର୍ଷାରେ କେନ୍ତା ବଢ଼ି ଯାଇଛେ, ଦେଖି ପାରୁଥିବ। ଏଖେନ୍ ଇ ପାଏନ୍ ଥି ଗାଧମୁ ଆମେ। ଗାଧବାରଟେ ବି ତୁମକେ ଦେଖାମୁ। ଦେଖ, କେନ୍ତା ଆସୁଛେ ପାଏନ୍। ପାଏନ୍ର ଟିକେ କଲର୍ଟା ଟିକେ ରେଡ୍ କଲର୍ ହେଇଯାଇଛେ। ବେଶୀ ବି ରେଡ୍ ନି ଯେ, ହେନ୍ତା ଟିକେ କମ୍ ରେଡ୍ ଜନା ପଡୁଛେ, ମଇଲା ହେଇଯାଇଛେ ଯେନ୍ଟା କି। ହେଲେ ବି ଗାଧମୁ ଆମେ ଏଥି, ବହୁତ ମଜା ଲାଗିଯିବା। ଗାଧବାରଟେ ବି ତୁମକେ ଦେଖାମୁ। ଆଉ ଦେଖିବ କେନ୍ତା ପାଏନ୍ ଘୁଲୁଛେ। ଦେଖିବ ଭଲସେ। ମୌସମଟା ବି ଟିକେ ଖରାପ ବତଉଛେ, ଫେର୍ ବର୍ଷା ଆସିପାରେ। ବର୍ଷା ଫେର୍ ଆସିଲେ ତ ଆଉ ପାଏନ୍ ଭରିଯିବା। ଦେଖିପାରୁଥିବ, ଆଉ ଗାଧି କାଜି ଭଲ୍ ଲାଗ୍ସି। କେଭେ କେତେ ବୁଲି ଆବ ଏଠି, ଗାଧି ଦେମା ସାଙ୍ଗେ ଆଉ କାଁ ବୋଲୁଛ? ଦେଖିପାରୁଥିବ, ଏନେ ସାଁପ୍ ଫାଁପ୍ କିଛି ନାଇଁ ଥାଏ। ବହୁତ ଭଲ୍ ଲାଗ୍ବା ଗାଧବାର୍ ଲାଗି। ଦେଖୁଥିବ, ଏଟା ଡେଗି ଡେଗି ବି ଗାଧେସୁଁ ଇନେ। ଦେଖା, ଦେଖା। ଦେଖ, ମୌସମ, ମହାବୀର ପାହାଡ଼ ଟିକେ ଟିକେ ଦିଶୁଥିବା। ବୁଲିକିରା ଦେଖାବି ବୋଲିଥିଲି, ବାକି ଇହାଦେ ପ୍ରୋବ୍ଲେମଟା ହେଇଗଲା, କଲଗେଟଟା ଏନେ ଫାଟିଗଲା ତ, ବୋଇଲେ ଗାଧବାରଟା ତୁମକେ ନି ଦେଖାଉଁ, ଆଉ ଦିନେ ଦେଖାମା। ଆଉ ଟିକେ ପାଏନ୍ଟା ଅଁଟବା ହେଲେ ଡେଗି ଡେଗି ଗାଧମୁଟା ଦେଖାମୁ ଆଉ।